ଏ ମା, ତୁହୁଁ ଦୂତିକା ସତ୍ୟରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଆହା, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଏ ମା, ତା ଶାଶୁ ନଣନ୍ଦ ନାହାନ୍ତି ଘରେ। ଓହୋ, ତା ଶାଶୁ ନଣନ୍ଦ ନାହାନ୍ତି ଘରେ। ଏ ମା, ତା ଶାଶୁ ନଣନ୍ଦ ନାହାନ୍ତି ଘରେ। ଆହା। ଆଗୋ ରାଧିକାକୁ ଭେଟି ଏକାନ୍ତ ଯୁଗେ ଯେ ଚଞ୍ଚଳ। ଆଗୋ ଧରି ଦୂତୀ କର ଗୋ ନେଇ ପୁର। ଛେ, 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 ଛେ। ସଜନୀ ମୋ ସଖୀରେ କି ନିମନ୍ତେ ବିଜେ କଲା। ନିଦ୍ରା ଅଛେ ନା ରେ ମକର? ଇଏ ମକର, ବଡ଼ା ଦିନ ପରେ ତମର ମୋର ଭେଟ ସାକ୍ଷାତ ହେଲା। ହେନ୍ତି ନାଇଁ କରବ ଗା ମକର, ମୋର ଛାତି ଝାଝାଟ କରସି ନା। ମୁଇଁ ହେଲେ କାଁ କଲି କହ ତ? ଚମକମାତି ନାଇଁ ନା, ଚମକମାତି ଗଲାନ। ମକର ସାଙ୍ଗ ବୋଲି କରି ଗୁଆ ନୂଆଖାଇ ସରିଗଲା, ଗଣେଶ ପୂଜା ସରିଗଲା, ବିଶ୍ୱକର୍ମା ପୂଜା ସରିଗଲା, ଦୁର୍ଗା ପୂଜା ସରିଗଲା। ମୋର ମକର ଇଛନ୍ ଆସିଛନ୍ ବଲା ହେତ୍କି ଦିନଟା। ମକର ଲୋ। ବଡ଼ା ଦିନ ପରେ ତମର ମୋର ଭେଟ ସାକ୍ଷାତ। ଏ ମା, ଆମର କଥା ନାଇଁ କହନା ରେ ମକର, ତୁମର ଘରକେ ଆମେ ବୁଲି ଆସିଛୁ ନା ଗୋ ମାମୁ। ଯେ ତମର ଘର ଆଡ଼େ କେନ୍ତା କେନ୍ତା? ଆମର ଘର କଥା କହୁଛ? ଆମର ଘର କଥା ନାଇଁ କହନା। ଭାବୁଛେ ବୋଲ। ମା ରେ, ସେ ଆଗଲି ସେ ମାରବାଡ଼ି ଦୋ ମୁନୁଷ ଗୁଟେ ନାଇଁ କରିଥିନି କେଁ? ତିନଟା ଟ୍ରାକ୍ଟର ଅଛେ, ଚାରଟା ମାର୍ଶଲ ଅଛେ। ନାଇଁ ଗୋ, ଥିଲା ଗୋ, ସେ ଦିନେ ଥିଲା। ସେ ମକରରେ କାଁ ହେଲା ଜାନିଛ? କାଣା? ମଧୁଆ ହେଲା, ଗଞ୍ଜୁଆ ହେଲା, ଚଠା ହେଲା, ମୁଠା ହେଲା। ଆର୍ ଗାଁ ଗାଁ ଗଲେ ମାସ ମାସ ଥିଲା ଯେବେ, ହେ ମୁନୁଷକେ ଦେଖିନି ଦେଖିନି, ଖାକେ ଚେପାନି ଆର୍ ମାରିଦେନି। ମଜାକ ନାଇଁ। ଆରେ ହେ ପଠାନ ମୁନୁଷ ଗୁଟେ କରିଛେ। ହେଟା କେନ୍ତା ଅଛେ? ଏ ବା, ତାକର ବେଶୀ କମାନି ନି ଗୋ। ବେଶୀ ଇମ୍ପ୍ରୁଭ କରୁଛନ୍। ହଁ। ଆର୍ ମାସକେ ଥରେ ଗେସନ୍ ଯେ ମକର, ପେନ୍ ଗୋଡ଼ ଧରି ଦେଲେ ନି ଖାନ୍। ତାକର କୁଲେ ଛନେ ଧରସନ୍। ଆର୍ ଦୁଇଟା ଗାଲେ ଚାରଟା ଚୁମା ଦେଲେ ଖାଏସନ୍। ବଡ଼ା ଚୁଲଚୁଲିଆଟା ରେ ମକର। ତମର ଘର ବାଲା? ହଁ। ଆର୍ ତୁମର ଘରେ କେନ୍ତା କେନ୍ତା ଗା ମକର? ଏ ମା, ମୋର ଗୁଲଗୁଲା ଫୁଲଫୁଲା ସିଲସିଲାର କଥା ଆର୍ ନାଇଁ କହ ରେ ମକର। ଏ ମା ରେ, ଗୁଲଗୁଲା ବନଉଛ? ସାସ୍ ଗୁଟେ କରିଛେ ଯେ ମୁଇଁ ତ କାଣି ଲୋ। କାଣିଟା? କାଣିଟା ତ ବାଟେ ଘାଟେ କି ହଗି ଦଉଥିବା। ନାଇଁ ରେ ମକର। ଏ କାମ କରବା ନାଇଁ କରେ, ବବନ୍ତୀ ବୁଢ଼ୀ ଖୁବ୍ ଭଲେ। ମୋର୍ ଶାଶୁ ଶଶୁରକେ ମୁଇଁ ମାନି କରି ରହେସି। ହଁ, ହଁ। ମୋର୍ ଶଶୁର ଗୁଟେ ଅଛନ୍ ଯେ ଭଏଁରାଟା। ଭଏଁରାଟା? ହଁ। କେନ୍ ପାଡ଼ି ଦେଲେ ବି ଓ କରିଥିବା ନାଇଁ ଗୋ ମାମୁ। ନାଇଁ, ନାଇଁ, ହେ କାମ ନାଇଁ କରେ ବବନ୍ତା ବୁଆ। ଭଏଁରାଟା ମିଲାର କେ। ମୋର୍ ଘରବାଲା ଗୁଟେ ଅଛନ୍ ଯେ ରେ ମକର, 3 ଏକର 35 ଡିସମିଲ ଅଛେ। ପାନ୍ ପତର ବାରେ ମୁହଁ ଗୋଲ ମୋଲ ଟକା ମକା ହେଇକରି ମହୁଲ ବୁନ୍ଦବାଲି। ଯେ କାଏଁ ସେ ଅସୁବିଧା? ରଙ୍ଗିଆଟା। ଏ, ତମେ ରଙ୍ଗ ମୁରୁଷ କରିଛ? ଏ, ହେତ୍କି ରେଖୁଛ କାଏଁ? ଇଏ କି ସୁନ୍ଦର ମେହେଜିକେ ଦେଖ ଗୋ ମାମୁ, ଆର୍ ରଙ୍ଗ ମୁରୁଷକେ ଦେଖ, ଆମକେ ଦେଖ, ଚାରଟା ମୁନୁଷ। ଚାରଟା? ହଁ, ଚାରଟା କରିଛୁ ଆମେ। ଆରେ ଏ ମକର। ହଁ। ମୋର୍ ନନ୍ଦ ଗୁଟେ ଅଛେ ଯେ ତ ବାଇରି ଯକ୍ଷୀଟା କିଛି। ତମର ନନ୍ଦ ମରିଗଲା ବୋଲଥିଲେ ଯେ। କିଏ କହିଲା? ଯେ, ଇ ପର ଲୋକ ତ ନାନ୍ଦି ଦଉଥିଲେ ଗୋ ଏଲା ବେଲେ। ମରିଗଲା, ବନେ ହେଲା, ବନେ ହେଲା କଥା ନାଇଁ ଗୋ। ହେ ତାର୍ ଆଈ ଗୁଟେକେ କାଠି ଗୁଟେ ଭଙ୍ଗେଇ ଦଉଥିଲା ଯେ ଭଲ୍ ବୋଲୁଥିଲା ନା ଗୋ ମାମୁ। ମରିଗଲା ବେଲାକେ ରେ ମକର, କପଡ଼ା ହାତେ ଟଙ୍କା 10ଟା, ଚଉଲଡ଼େ, ଆର୍ ଶୀତେ ଜାଡ଼େ ପେନ୍ ଗୁଡ଼େ ଦେନି। ମରିଗଲା ବେଲାକେ ଗୋ ମାମୁ, ମୋର୍ ମକର ମରିଗଲା। କଥାକେ ତମେ ମାନସ? ମାରେ, ହେନ୍ତା ବେଲାକେ ନି ଧରବ ଗୋ ମାମୁ। ଆରେ ଭାବଥିଲେ ଲାଭେସି ସାଙ୍ଗ ମରକୁରେ ଫୁଲ, ଭାବଥିଲେ ଲାଭେସି ସାଙ୍ଗ ମରକୁରେ ଫୁଲ। ଆରେ ବଡ଼ା ଦିନୁ ତମ ଦେଖା ହେଲ ସଜନୀ ହୋ, ସଜନୀ ହୋ, ସାଙ୍ଗ ମନେ ହେଲା ମକର ହୋ, ସଜନୀ ହୋ, ସାଙ୍ଗ ମନେ ହେଲା। କର, ଆହା ମୋ ସାଙ୍ଗ ତୁମେ। ଛୁଆ ଦିନର କଥା ମନେ ପକାସି। ଏ ମା, ହେ ଛୁଆ ଦିନର କଥା। ହଏ। ହେ କାଚି ମୁଚି କରି ଖେଲୁଥିଲି ଯେ। ହଁ। ମାମୁ ଗୋ, ସେ ଧୁଇର୍ କେ। ହଁ, ଆସଲା ବେଲେ ମୁଇଁ ଦେଖଲି ଯେ ଆଦିତ୍ୟ ବାପା ମା କାଏଁ ହେଲା ଯେ ଦେଖିନି, ଆମର ଘରେ ଭରି ହେଇଛନ୍ ଯେ। ଏବାର କଥା କି? ଦେଖ ନୁ ମା। ଯା, ଉଠେଇ ଆନବେ ରେ, ଏ ମକର। ଏ ମା, ସେଟା ପଟଲେ ଦିଛନ୍। ଏ ମା, ଯା ବୁତା, ତୁଇ ଗଲେ। ସେ ଜାଡ଼େ ପଟଲେ ଦିଛନ୍। ହେ ଛୁଆ ଦିନର କୁଡ଼ି କାଚି ଖେଲର କଥା ମନୁ ଜାଗର ହୋ ରେ, କର କର, ଆହା। ପିଲା ଦିନର କଥା ହେଟା ବି ସୋର ରଖିଛ, ଦେଖୁଛ ଗୋ ମାମୁ? ଏ ମାନେ, ବପନ୍ତି କେବେଲେ ନାଇଁ ଭୁଲେ କିନି ଗୋ, ସବୁ କଥା କେ ରଖିଥିସି। ଗୋ ମାମୁ, ଯାହିଁ କି ଗଲେ ଗୋ ମାମୁ, ସାଙ୍ଗେ ଖାଉଥିନୁ ଗୋ ମାମୁ, ସାଙ୍ଗେ ଗାଧି ଯାଉଥିନୁ। ସାଙ୍ଗେ ଶୋଉଥିଲ। ହଏ, ଆର୍ ସାଙ୍ଗେ ଝାଡ଼ା ଯାଉଥିନୁ। ସବୁ କିଛି ସାଙ୍ଗେ। ସବୁ ସାଙ୍ଗେ ନା ଗୋ। ଏବେ ବିହା ହେଲା ଦିନୁ ଦେଖ ନା ଗୋ ମାମୁ, ମୋର ମକର ଭୁଲି ଯାଇଛନ୍। 1 ନମ୍ବର, 2 ନମ୍ବର ବି ସାଙ୍ଗେ କେଁ? ହେଟା ଗୁଟେ କଥା କହୁଛ ଗୋ। ମକର ଆର୍ ମୁଇଁ ସବୁ କିଛି ସାଙ୍ଗେ। ଆର୍ ପିଲା ବେଲେ ଗୋ ମାମୁ, ସେ ଧୁଇର୍ କେ କାଚି କୁଚି କୁଚି କରି ଏନ୍ତା ଖେଲୁଥିଲୁ ଯେ ଗୋ ମାମୁ। ତମେ ଥିଲ କେନ୍ ଯେ? ଆର୍ ତମେ ଟିକେ ଏକ କରିଦିଅ ଦି। ତୁଇ ହେଲେ କମ୍ କୁଚକୁଚ ଥିଲୁ? ହଁ? ତୁଇ ହେଲେ କମ୍ କୁଚ, ଡକ୍ଟର ଘର ଲେମ୍ବୁ ଚୋରି ଯାଇଥିଲୁ ଆର୍ ତୁଇ ଗୁଆତ କେ ଚଘିଥିଲୁ ଆର୍ ତୋର ଲାଲ ଫ୍ରାକ୍ କେ ଦେଲି। ମୋର ସାରା ଚିରି ହେଇଗଲା ଯେ ନା ଗୋ। ହେତେ ଦିନ ପରେ ତମର ମୋର ଭେଟ ସାକ୍ଷାତ ଅଛି। ହଁ, ହେଟା କହିବ। ମକରେଲା, ହଁ। ଏତେ ରାତି ତମେ ମୋର ଘରକେ ଆସିଛ, ମତେ ଭାରି ଡର ଡର ଲାଗୁଛେ। ଏ ମାନେ ଡର। ମତେ ଡର ଡର ଲାଗୁଛେ ଗୋ। ଗାଁ କଥା କେ ତୁମେ ଡରୁଛ ନା ଗୋ ମାମୁ? ଏଆଡ଼େ ଟିକେ ଉଲ୍ଟି ଦେ ମା। ମୁଇଁ କହିଲି ଗୋ। ଏ ମା, ଇହାଦେ ଭେଟ ସାକ୍ଷାତ ଚାଲିଛେ, ଭେଟ ସାକ୍ଷାତ ଚାଲିଛେ। ହଏ, ତାପରେ ପଚରାବ। ଏ ମକର। କହ। ହେଲେ ରେ ମକର, ତମକେ ତ ଦେଖଲା ଦିନୁ କା ମକର, ଆଗେ କେତେ ସୁନ୍ଦର ଥିଲା, ଖଣେ ଝାକି ଗଲା ଏନ୍ତା। ହଏ ରେ ମକର, ସବୁଦିନ ଧନ, ଜନ, ଯୌବନ ନୁହେଁ ଚିରଦିନ। ହଁ। ସବୁଦିନ ବୟସ, ବଲ ବୟସଟା କାଣା ସମାନ ଥିବା? ଏ ଆମେ ସେ କେନ୍ତା ବନ ଧାଙ୍ଗରି ବାଲା ସେ ଦେଖ। ମକରେ। ପିଲାର ମା ବଲବା ଗୋ ମାମୁ। ଆଗକେ ଦେଖ, ହେତି ଆଗ ପଛକେ ଦେଖ। ଯେ ହେ କଥା ଛାଡ଼। ଆର୍ ଯିଏ ମୁକେ ଖୁନି ଦେବା ବେଲେ ଗୋ ମାମୁ, ତାର ଆସନ ଛିଙ୍ଗଲି ଯିବି। ଯେ ହେ କଥା ଛାଡ଼ ରେ ମକରା। ହଁ? ଏତେ ରାତି ଏତେ ଜଣ ମତେ ଜଗି କରି ରହିଛନ ଆମ ଘରେ। ତୁମେ ଏତେ ରାତି ଆମ ଘରକୁ ପଶି ଆସିଛ। ହଁ। ବେଲେ ଆସବାର କାରଣଟା କାଣା ମତେ ଟିକେ କହେବା? କହିଦେମା ଗୋ ମାମୁ। କୁହ। କହେମା କେଁ? କିଏ? ଭଲ୍ କରି କହ। ଧୀରେ ଧୀରେ କହ ବୋଲୁଛନ୍, ଭଲ୍ କରି କହ ବୋଲୁଛନ୍, ଦେଖୁଛୁ ମାମୁ? କହିଲେ ହେନ୍ତା କହିଲେ କିଏ ଶୁଣବା, କହ ତ। ସତେ କହ। ହଁ। ଏ ମା ଦୁତିକା ବୋଇଲେ ଶୁଣ ଗୋ ସହି, ଗୁପତର କଥାଟେ କହିବି ମୁହିଁ। କହ ମୋର କାନ୍ତ ଲେଖାଏ କହ। ମତେ ପଠେଇଛନ୍ତି ନନ୍ଦ ନନ୍ଦନ। ହଁ। ଏ ମା ମତେ ପଠେଇଛନ୍ତି ନନ୍ଦ ନନ୍ଦନ, ତୁମ ଠାରେ ତାଙ୍କର ବଲୁଛି ମନ, ସତ ପୁରୁଷଙ୍କର ବର। ଆଗୋ ନନ୍ଦ ପୁଅ ସଙ୍ଗେ ବିହରିବ ରଙ୍ଗେ, ଆର୍ କୃଷ୍ଣଚନ୍ଦ୍ର ସଙ୍ଗେ ବିହରିବ ରଙ୍ଗେ, ମକର, ମକରରେ ପୂର୍ବ ଭାଗ। ଦେଖୁଛୁ ଗୋ ମାମୁ? ଇ କଥା କହି ଆସିଛ ମୋର ଘରେ? ହଁ, ଇ କଥା। ଆର୍ କିଛି କଥା ବି ନାଇଁ। କିଛି କଥା ନାଇଁ। ଇ କଥା। ଇ କଥା ମାତ୍ର, ଇ କଥା କହେବା ଲାଗିଛେ। ଦେଖୁଛୁ, କାଇଁ ଦେଖୁନୁ ଘୁଡ଼ା ଭାଇ। ଏ, ଭାଇ ଖାଇ ନାଇଁ ବଲବୁ, ତାର ବୋଲେ ମୁରୁଷ ଖାଇ ବଲବୁ ନା। ଏ, ଖବରଦାର ଥିବା, ଆମ ଘରକେ ଆସବନି ଭାଇ ଖାଇ। ଭାଇ ଖାଇ ବଲବୁ, ରୋଷ କରସି। ତାର ଭାଇ ଗୋଟେ ଭାଇ। ମୋର ଗୁଟେ ବୋଲେ ଭାଇ, ତାର ବୋଲେ ମୁରୁଷ ଖାଇ, ବିଆର ଖାଇ, ଦେଢ଼ ଶ୍ୱଶୁର ଖାଇ ପଛେ ବଲବ। ଇ ମନୁଷ କେତେଟା କରିଛେ? ଚାରଟା କନି ନା। ନାଇଁ, ନାଇଁ, ଏ ପିଲା ତ ଛୁଆ ଅଛେ। ଛୁଆ? ଏ ପିଲା ହେନ୍ତା କଥା ଶିଖବେ? ଛୁଆ ନି ନା, ପିଲା ଆଡ଼କି ହେଇଗଲା। ମାମୁଁ। ହେ ମା ରାଧିକା ବୋଇଲେ ବାଇ କି ହେଲୁ, ଆଗୋ ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଆଗୋ ଶ୍ରୀକୃଷ୍ଣ ଅଟନ୍ତି ମନେ ଭଣଜା। ଏ ମା ଶ୍ରୀକୃଷ୍ଣ ଅଟନ୍ତି ମନେ ଭଣଜା। ତାଙ୍କ ନାମେ କହିଲେ ପାଉଲ ଯେହେତୁ ଅଟେ ବଡ଼ ସିଏ। ଏ ମା ନ ଜାଣି କହ୍ନେଇ ଗୋ କହିଥିବେ ପୁଣି ଦୂତୀକେ ଗୋ ତୋର ମନନେ କର୍ମ ବିଚାର। ପିଲା ତ ତେଲ ବାର ଚିକନ ଅଛେ ନା ଗୋ। ହେ ପିଲା ତ ଛୁଆ ଅଛେ। ହେ ପିଲା ହେନ୍ତା କଥା କହେବେ, ତମେ ମତେ କହି ଏକ କାନ ଫୁଟି କହିଛି ହେଲା। ବେଶର୍ମି ଲେଖେ କଥା ଅଛି। ଏ, ବେଶର୍ମି ନାଇଁ ବଲବୁ। ତାର ଭଲର ଲାଗି କହୁଛେ ଗୋ ମାମୁଁ। ତମେ ଜାଣିଛ ଯେ ମୋର ମକର ଗୁଟେ ବିବାହିତା ସ୍ତ୍ରୀ। କେନ୍ତା କଥା କହିଲେ ଭଲ୍ ବଲବେ, ନାଇଁ ବଲବେ, ଏତେ ଜ୍ଞାନ ନାଇଁ ନ। ବୁଢ଼ୀ ଏବେ ଅଛି। ଶୁଣ ତ ଗୋ ମାମୁଁ। ମୁଇଁ ଯେ ବୁଢ଼ା ବୁଢ଼ୀ ଲୋକ। ବୁଢ଼ୀଟା ବୋଲୁଛେ। ବୁଢ଼ୀଟା ନାଇଁ ବଲବ। ଶାସ୍ତ୍ରରେ କବି କାଇଁ ବୋଲି ଲେଖିଲେ? କାଇଁ ବୋଲି? ରୁଚୁ ନ ରୁଚୁ ଖାଅ ପିତା, ଜାଣ ନ ଜାଣ ପଢ଼ ଗୀତା। ଲୋକ ବୁଢ଼ା ବୁଢ଼ୀ ହେଲେ ଭାଗବତ ଗୀତା ଘରେ ଘରେ ପଢୁଛନ୍। ଇ ମାଇଝି ବୁଢ଼ୀ ହେଲା କେ ଗାଁ ଗାଁ ବୁଲି ଯାଉଛେ ମଝା ରାତି। ରାତିରେ 12 ବଜେ, 4 ବଜେ ଢୁକୁଛେ ଗୋ। मैं पर लाल्हा। ନା ଗୋ, ପିଲା ଘରକେ ଗଲେ ଭଲ୍ ଖାଇବ, ଭଲ୍ ପିନ୍ଧବ। ନାଇଁ। ଯଦି ସେ ପିଲା ପେବ, ଗାଡ଼ି ପେବ, ହଁ, ଜମିନ ବାଡ଼ି ପେବ, ଘର ପେବ, ପିଲା ସବ୍ ପେବ। ହେଟା ନିଜର ଭଞ୍ଜା ଲାଗସନ୍ ମୋ। ତମର ଭଞ୍ଜା? ହଁ। ତୋର ନିଜର ଭଞ୍ଜା? ନିଜର ଭଞ୍ଜା। ହେତିର ଭଞ୍ଜା? ଭଞ୍ଜା କାହେଲେ? ସେ ପିଲା ଯଦି ମତେ ପସନ୍ଦ କରିଛେ ବୋଇଲେ ସେ ପିଲାକେ ଗୁଟେ କଥା କହିବ। କାଁ କଥା? ନଥିବ ସୁରୁଜ, ନଥିବ ମହୀଧର, ଶୁଖି ଯାଇଥିବ ସପ୍ତ ସାଗର। ଏହି ସମୟରେ ଆସିବେ ସେ ଚକ୍ରଧର। ଆଉ ଗୁଟେ କଥା କହିବ। କାଁ କଥା? ତମର ମାଇ ଘରେ ଇ ଚାରିଟା ଦିଗରେ 16ଟା ତାଲା ଦେଇଥିବେ। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ମତେ ଜଗି କରି ରହିଥିବେ। ସେ ପିଲା ଜାନବା ଗୋ ମାମୁଁ। ସେ ତାଲା କି ଚାବି ଖୋ ବୋଲୁଛନ୍ ଯେ। ଚାବି ନମ୍ବର କେତେ ବୋଲି ପଚରି ଦେ। ଚାବି ନିଜେ ଆଣି କରି ଆସବେ ସେ ପିଲା। ସେ ପିଲା ଆଣି କରି ଆବା? ହଁ। ପିଲା ଚାବି ଚୁବା ନେ ନା, ଗୁଟି କୋଏଲ ଗୁଟେ ଧରସି ଠୋକସି ନା, ନା ଗୋ। ଆର୍ କିଛି ନାଇଁ ଦେଖେ ନା। ସେ ପିଲାକେ କହବ ଯେ ତମର ମାଇ ଘରକେ ତମେ ନିଜେ ଯାଅ। ତମେ ନିଜେ ଯାଅ। ପରକେ ଆସ ଆରୁ ନୀତି ଉପାସ। ପରକେ ଆସ କଲେ ଭୋକେ ଶୋଇବାକେ ପଡସି। କଞ୍ଚା ଇଟା ସଟା ପଟା ଘର ବନେଇଛୁ ତାହାକେ, ପରର ଦ୍ରବ୍ୟକେ ଆସ ନାଇଁ କର, ଆସ କର ନିଜର ବାହା। ସେ ପିଲାକେ କହବ ଯେ ଆମ ଘରକେ ନିଜେ ଆସବେ। ତମକୁ କାଇଁ ହେଲା ପଠେଇଛନ୍? ଏ ମା, ତମେ ନାଇଁ ଯାଅ? ବିଲକୁଲ ନାଇଁ। ରାତେ ଛିଚି ଦେବଲେ ବଢ଼ିଆ ଜାନା ଗୋ। ମଝା ପେଟେ ମାରି ଦେମି ଯେ ସେ ପେଟ ବିଦରି ଯିବା ଭାଇ। ଚାଲ, କାମ କର, ପିଲା ତମ ଲାଗି ବିଷ ମହରା ଖାଇକରି ଉଠକେଲେ ଭଲ ଲାଗବା କେଁ? ଭଲ। ଦିଥର ମହରା ଖାଇଦେଲା ବସ୍। ପିଲାର ବିଶ୍ୱାସ ପଡ଼ିଯିବା। କାହାକୁ? ତମକେ। ଢୋଲେ କିରା ହେଇଯାସି ନା, ପିଲାର ବିଶ୍ୱାସ ପଡ଼ିଯିବା। ଝାର ମହରା କେ ମାରି ଦେବି ନା ବୋଲି ଯେ ପୁରା ଆକାଶରେ। ତମେ ଯେତେ ମତେ ଚେଷ୍ଟା କଲେ ମଧ୍ୟ ମୁଇଁ ସେ ପିଲା ଘରକେ ନାଇଁ ଯାଇପାରେ। ସେ ପିଲା ନିଜେ ମୋର୍ ଘରକେ ଆସବେ ବେଲେ ମୁଇଁ ଭେଟ ସାକ୍ଷାତ ହେଇପାରବି। ତମର ଘରକେ ଆଇବା? ହଁ। ବାବୁ ଜଣେ ଆସବେ କି 10-12 ଲୋକ ଆସମୁ? ଟୁକେଲ ଦେଖି ଆବ ଭାଇ। ନାଇଁ ଯା ସେ ପିଲା ଲାଗି। ତମେ ନାଇଁ ଯାଅ। ଏ ମା ଦୂତିକା ବୋଇଲେ ଯାଉଛି ମୁହିଁ, ମୋ ବଳଦ ଧନୀ ମାନିଲୁ ନାହିଁ। ଆଗ ଶୁଣି ରାଧିକା ନ ଦେଲେ ଉତ୍ତର। ଏ ମା ଗଲା ବାଟେ ତତେ ମାରୁ ହପର ମାଗିଛି।